Welcome to my second vlog. ଦେଖ, ମୋର୍ ସେକେଣ୍ଡ ଭ୍ଲଗ୍ ଇଟା। ମାଖନ୍ ଫୁଲ୍ କେତେ ସୁନ୍ଦର୍ ଦିଶୁଛେ। ମୁଇଁ ମାଖନ୍ ତୁଲବା ଆସିଛେଁ, ମାଖନ୍ ଶାଗ୍, ମାଖନ୍ ଫୁଲ୍ ଯେ। ଏନେ ଖାଲି ମାଖନ୍ ସୁତି ଦେଖୁଛ, କେତେ ବଡ଼େ ସୁତି ଖରାପ୍ ହେଇଗଲାନ। ଏ ସୁତି ମାନେ ସବୁ ଖରାପ୍ ହେଇଯାଇଛେ ବର୍ଷାର୍ କାଜେ। ମାଖନ୍ ଗୁଟେ ବି କେତେ ସୁନ୍ଦର୍ ହେଇଛେ, ବଡ଼ବା କି ନି ଯେ ଆସ୍ କମ୍, ବଡ଼ଲା ବେଲେ ପୁରାପୁରି ଦେଖାମି ତମକେ ଭିଡିଓ ନା। ଉପରେ ଗୁଟେ ମାଖନ୍ ଫୁଲ୍, ଫୁଲ୍ ବୋଲତିନି, ଇଟା ପତର୍ ମାନେ, ଡାହି ମାନକେ ବି ତୁଲି ଦେମି ନ ମୁଇଁ ଏବେ। ଏ ମାଖନ୍ ଗୁଟେ ଦେଖ, ଉପରଟା ଖରାପ୍ ହେଇଗଲାନ ସବୁ। ପତର୍ ମାନେ ତୁଲବାର୍ ଅଛେ ଯେ ତମକେ ଦେଖଉଛେ, ମାଖନ୍ ପୁରାପୁରି ଖରାପ୍ ହେଇଯାଇଛେ। ମାଖନ୍ ସବୁ ଖରାପ୍ ହେଲା, ଗୁଟେ ମାଖନ୍ ଥିଲା ଯେ ଖରାପ୍ ହେଇଯାଇଛେ। ସୁତି ବଡ଼ବା ଏନ୍ତା ଲାଗୁଛେ ତ। ଇ ଫୁଲ୍ କେ ଦେଖଲା କେତେ ସୁନ୍ଦର୍ ଦିଶୁଛେ, ଲୋଭ୍ ଲାଗଲା କପା ଫୁଲ୍ ଗୋ। ହେଥିର୍ ଲାଗି ଟିକେ ଛି ଛି ଦେଖୁଥିନି। ବହୁତେ ବର୍ଷା ହେଲା, ହେଥିର୍ ଲାଗି ଗଛ୍ ମାନେ ସବୁ ଢୁଲି ଯାଇଛେ। କପା ଫୁଲ୍ ଦେଖୁଛ, କେତେ ସୁନ୍ଦର୍ ଦିଶୁଛେ, କେତେ ବ୍ୟୁଟି ଅଛେ, ନେଚୁରାଲ୍ ଭରି ହେଇଛେ। ଆଉ ଦେଖେଇ ଦଉଛେ, କେତେ ଗୁଡେ କପା ଗଛ୍ ମାନେ ଅଛେ ଆଉ କପା ଫୁଲ୍ ଫୁଟିଛେ ଯେ କୁକୁରା ମାନେ ତ ମଡି ଗାଲି ଦଉଥିନି ରେ ବୁଆ। ସବୁ କୁକୁରା ମାନେ ଖୁଦି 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 ଖାଇ ଦଉଛନ୍ ସବକେ। ଭାଉ ବିଲେ ବେଠି ନାଇଁ ବାଜି, ମୋର୍ ବି ଗୁଟେ ଗୁଟେ ଯେ ଏନ୍ତା କା ଗାଲି ଦେଇଥିତି ମୁଇଁ। ମଡି ଖାଇବା ବୋଲୁଥିନି ମୁଇଁ। କପା ଫୁଲ୍ ଦେଖୁଛ, କେତେ ସୁନ୍ଦର୍ ଫୁଟିଛେ। ଇ କୁକୁରା ତ ସବୁ ଖୁଦି ଦଉଛେ, ହାରାମି କୁକୁରା। ଅଛେ ନାଇଁ ନ, ମରିଛେ ନେ। ଚାଲ ଆଉ ଗୁଟେ ଠାନ ଆଉ ଗୁଟେ ମାଖନ୍ ତୁଲମା। ସେନଟା ଦେଖମା, କେତେ ବଡ଼େ ମାଖନ୍ ହେଇଛେ ଯେ, ସେନ କଚ୍ କଚ୍ ଭାଙ୍ଗବାର୍ ଅଛେ ନ। ଏଟା ବିଦେଶୀ ମାଖନ୍ ମାନେ ସବୁ ହାଇବ୍ରିଡ୍ ମାଖନ୍ ଯେ, ଭଲ୍ ନାଇଁ ଲାଗେ, ହେତେ ଟିକେ ଖାସ୍ ନାଇଁ ଲାଗେ ଯେ ମାଖନ୍ କେ ମୁଇଁ ନେଇ ନିଏ ଘରକେ, ଏଟା ବିକବାର୍ ଅଛେ। ଇ ମାଖନ୍ ବି ଅଛେ ଆମର୍ ନ। ଇ ମାଖନ୍ ତୁଲି ସାରଲା ପରେ ନା, ଦେଶୀ ମାଖନ୍ ତୁଲମି, ଆଉ ଗୁଟେ ଠାନେ ଅଛେ, ଆଉ ଗୁଟେ ଜାଗାନ ଜଗା ହେଇଛେ, ଇ ମାଖନ୍ ସବୁ ବିକବାର୍ ଅଛେ। ଏନେ କିନି କାକଡ଼ି ବି ଅଛେ। କାକଡ଼ି ଗଛ୍ ସାଙ୍ଗେ ସାଙ୍ଗେ ଦେଖବ ବେଲେ ମାଖନ୍ ପତର୍ ବି ସୁନ୍ଦର୍ ହେଇଛେ। ଇନର୍ ମାଖନ୍ କେ, ଇ ଯେନ୍ ମାଖନ୍ ତୁଲମି, ଇ ମାଖନ୍ କେ ଆମେ ଖାଇମୁ ଗୋ ଘରେ। ଇ ମାଖନ୍ ଭଲ୍ ଲାଗ୍ସି। ଚାଲ ଭିତରକେ ଯାଉଛେ, ମାନେ ମାଖନ୍ ଦେଖାମି। ଏନେ ଲଉ ବି ଅଛେ, ଆଉ ମାଖନ୍ ବି ମିଶି ଯାଇଛେ ଯେ ମାଖନ୍ ଦିଶୁଛେ କେତେ ସୁନ୍ଦର୍ ଦେଖୁଛ। ଇ ମାଖନ୍ କେ ତୁଲମି ଏବେ। ମାଖନ୍ କେ ତୁଲମି, ତୁଲବାକେ ସୁବିଧା ନାଇଁ ହଉଛେ, ଗୁଟେ ମୋବାଇଲ୍ ଧରିଛେ କିନି। ଗୁଟେ କାମଟେ କରସି, ଭିଡିଓ ବନ୍ଦ କରିଦେମି। ଭିଡିଓ ବନ୍ଦ କରିଦେମି କି କେନ୍ତା କରମି? ନାଇଁ ନାଇଁ, ମାଖନ୍ ତୁଲବାକେ ଭିଡିଓ ବନ୍ଦ କରବାକେ ପଡ଼ବା। ସୁବିଧା ନାଇଁ ହଉଛେ କିନି, ଗୁଟେ ହାତେ କେନ୍ତା କରି ତୁଲମି? ଡାଇରେକ୍ଟ ମୁଇଁ ମାଖନ୍ କେ ତୁଲଲାଟା ଦେଖେଇଦେମି। ଦେଖ, ଏଇଟା ମାଖନ୍ ତୁଲିଛେଁ, 2 କିଲୋ ଉପରେ ହେବା। କେତେ ସୁନ୍ଦର୍ ହେଇଛେ। ଇ ମାଖନ୍ ରାନ୍ଧଲେ ବି କେତେ ସୁନ୍ଦର୍, କଷି ମାଖନ୍ ଗୋ, ଖୁବ୍ ସୁନ୍ଦର୍ ଲାଗ୍ସି, ଟେଷ୍ଟି ଟେଷ୍ଟି। ମସଲା ଟିକେ ବାଟିଦବ, ରାନ୍ଧିଦବ, ବଢ଼ିଆ ଲାଗ୍ବା।